କିଛି ବି ଆର୍ ଫେମସ୍ ହେବା ଲାଗି ଚନ୍ ଲାଇକ୍, ଚନ୍ ଭ୍ୟୁଜର ଲାଗି ତମେ କାହାକେ ବି ଇ ଟୁକେଲକେ ସଭେ ଏକା ଜାନିଥିବ। ଯଦି ଯେନ୍ ମାନେ ଯଦି ନି ଜାନା ବୋଲେ କହିଦେଉଛେ, ଇ ଟୁକେଲ ନା ଅରୁଣିମା ବାଗ। ବାଗ। ହେଲେ କଥାଟା ଷ୍ଟାର୍ଟ ହଉଛେ ଇନ କି ଅରୁଣିମା ବାଗକେ କେନ୍ ସମ୍ବଲପୁରୀ ରୋଷ୍ଟରଟେ ବହୁତ ଗନ୍ଦା ଗନ୍ଦା ଗାଲି ଦେଇଛେ। ତ ତାର ଉପରେ ଅରୁଣିମା ବାଗ ତାର ରିପ୍ଲାଏ ଦେଇଛେ। ତ ୟାର ଅରୁଣିମା ବାଗ ଉପରେ ମୋର୍ ରିପ୍ଲାଏ କାଣା, ରୋଷ୍ଟିଂ ଭିଡିଓ ଆଗକେ ଏକା ଦେଖଲେ ଜାନବ। ତ ରୋଷ୍ଟିଂଟା ଷ୍ଟାର୍ଟ କରୁଁ। तो कर ना, परेशान हो गए हम लोग 2.5 साल से। ये भी परेशान हो गए, हम भी परेशान हो गए, करो फिर। ହେ ଗାଇସ୍। ଆରେ ୟାର, ତମେ ଗାଇସ୍ ଫାଇସ୍ ନି କହି କରି ବି ତମେ ନିଜର ପ୍ରୋବ୍ଲେମକେ ଦର୍ଶେଇ ପାରବ। ହେଲେ ତମର ଗାଇସ୍ ଫାଇସ୍ କବାଟା ଦରକାର ନା କେଁ? ହେଟା ବି କେଡ଼ି ମିନାଟିର ଗାଇସ୍, ଗାଇସ୍। कुछ अच्छा करो लाइफ में। ବହୁତ ସପୋର୍ଟ ତମର ମାନଙ୍କର, ବହୁତ ପ୍ୟାର ଦେଇଛ ତମେ ମତେ। नहीं। ଆଜି ମୋର 10 ମିଲିୟନ ଲାଇକ୍ ହେଲା କମ୍ପ୍ଲିଟ। ତ ଭାଇ ଲୋ, ଏକଟା ନି କ୍ୱେଶ୍ଚନ ସୋର୍ ପଡ଼ବା। ଅରୁଣିମା ବାଗର କେତେ ମିଲିୟନ ଲାଇକ୍ ହେଇଛେ? 10 ମିଲିୟନ। କେତେ ମିଲିୟନ ଲାଇକ୍ ହେଇଛେ? 10 ମିଲିୟନ। କେତେ ମିଲିୟନ ଲାଇକ୍ ହେଇଛେ? 10 ମିଲିୟନ। କେତେ ମିଲିୟନ ଗାଲି ଖାଇଛେ? 10 ମିଲିୟନ। ଗାଲି ନି ଖାଲାର ବୋ, ଲାଇକ୍ ହେଇଛେ, 10 ମିଲିୟନ ଲାଇକ୍ ହେଇଛେ। ହେଲା ୟାର, ଆଜି ମୁଇଁ ଗୁଟେ ଭିଡିଓ ଦେଖଲି ୟୁଟ୍ୟୁବରେ, ପିଲା ଗୁଟେ ମତେ ଆଡ୍ କରିକିନା ନା ଗୁଟେ ରୋଷ୍ଟିଂ ବାଲା ଭିଡିଓ ବନେଇଛେ ସେ। ତ ତୁଇ ତାକେ ମାଲା ଫାଲା ଦେଇ କରି ତାର ଆରତି ଉତାରବାର କଥା। କେଁ ଯେ କି ବୋଲେ ଆଜକାଲ ଯାହାର ଉପରେ ଯଦି ରୋଷ୍ଟିଂ ଭିଡିଓ ବନୁଛେ, ସେ ପୁରା ଫେମସ୍ ହେଇଯାଉଛେ। ସେଟା ଗାଲି ଦେଇ କରି ବି ହଉ କି ଗାଲି ଖେଇ କରି ବି ହଉ। ତ ସେଥିରେ ମୁଇଁ ଫାର୍ଷ୍ଟ ଦେଖଲି ତ ଭାବଲି କି କମେଡି ଥିବା କିଛି ବୋଲିକିନା। ତାପରେ ଦେଖଲି ଯେ ଏତେ ଗନ୍ଦା ଗନ୍ଦା ଗାଲି ଥିଲା ସେଥିରେ। Sorry, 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 sorry. Roasting କର ୟାର, ଗାଲି ଫାଲି ସବୁ ଦିଅ, ହେଲେ ବହୁତ ହାର୍ଡ ହାର୍ଡ କଥା, ବହୁତ ଖରାପ ଖରାପ କଥା ନି କହ ୟାର। ମୁଇଁ ଆଜ୍ ପତେ ବି କାହାକେ ଗାଲି ଫାଲି ନି ଦେବାର ୟାର। ପ୍ଲିଜ ଭାଇ, ତମେ ମାନେ ବି ଗାଲି ଫାଲି ନି ଦେବ ୟାର, दिल से बुरा लगता है भाई, दिल से। बुरा लगता है भाई, आप लोग भी जानते हो। ଶୁନ ଗୋଟେ କଥା, ହିନ୍ଦୁସ୍ତାନରେ ଗାଲି ଦେବା ଲୋକର ଅଭାବ ନାଇଁ ନା। ହିନ୍ଦୁସ୍ତାନ ଭାଉ, କେରି ମିନାଟି, ଅମିତ ମିଶ୍ରା, ମହେନ୍ଦ୍ର ତାର ବୁଆ, ପୁରିଛନ୍ ଏନ୍ତା ଲାଖ ଲାଖ ଟ୍ୟାଲେଣ୍ଟ। ହେଲେ ତୋତେ ଯେନେ ଗାଲି ଦେଇଛେ, ତାର ନାଁ ନ କହବାର ଥିଲା ତୁଇ। ସେ ଭାବୁଛେ ନିଜକେ କେରି ମିନାଟି। ଏଁ? ଭାବୁଛେ? ଭାବବାର କଥା ନାଇଁ କହେବୁ ନନି। ଯେନ୍ କେରି ମିନାଟି ଅଛେ ନା, ସେ ରୋଷ୍ଟର ଜଗତର କିଙ୍ଗ ଏ, ତାର ପରେ ହେବାକେ ସବୁ ରୋଷ୍ଟର ଚାହେସନ୍। ମୁଇଁ ବି ଚାହେଁ। ଶଲା କେରି ମିନାଟିକେ ଦେଖ ତ, ଶଲା ଗୋଟେ ଭିଡିଓ ନେ ପୁରା ରେକର୍ଡ ଏକା ତୋଡ଼ିଦେଲା। ତାର ପରେ ବନବାକେ କିଏ ଆଉ ନାଇଁ ଚାହେଁ। ଯେନ୍ତା ସେ ଟିକଟକର ମାନକୁ ନେଇକିନା ଗୁଟେ ଭିଡିଓ ବନେଇଛେ ଗାଲି ଝଗଡ଼ ବାଲା, ତ ଫେମସ୍ ହେଇଯାଇଛେ, ତାର ସବସ୍କ୍ରାଇବର ବହୁତ ସାରା ବଢ଼ି ଯାଇଛନ୍। ଆରେ ୟାର, ଇ ଟୁକେଲକେ କେନା ବୁଝା ୟାର, ନି ହେଲେ କେରି ମିନାଟି ତ ଦି ଏଣ୍ଡ କରିଥିଲା ଟିକଟକ ବର୍ଷ ୟୁଟ୍ୟୁବର, ହେଲେ ଇ ଟୁକେଲ ଆର୍ ଥରେ ଫିର୍ ଷ୍ଟାର୍ଟ କରିଦଉଛେ। ଇତାକେ କେନା ବୁଝା ୟାର। ଆଉ ତୁଇ କାଣା କହୁଛୁ କି ସେ ଫେମସ୍ ହେଇଯାଇଛେ? ଫେମସ୍ ସେ କେବରୁ ଅଛେ ହେଲା, ଏବେ ଯେନ୍ଟା ଚାଲୁଛେ ସେଟାକେ ଟ୍ରେଣ୍ଡିଂ କହେସନ୍। କାଣା କହେସନ୍? ଟ୍ରେଣ୍ଡିଂ। ତ ସେ ବି ସେନ୍ତା ଭାବିଥିବା ସାୟଦ, ଗୁଟେ ଫେମସ୍ କ୍ୟାରେକ୍ଟରକେ ନେସି ଆଉ ତାର ବାରେ ମେଁ କିଛି ବି କହମି ବେଲେ ମୋର୍ ବି ସବସ୍କ୍ରାଇବର ବଢ଼ିଯିବେ ବୋଲିକିନା ସାୟଦ। କାଣା, କାଣା? Famous character. Famous character. Famous character ଅମୀର ସିଦ୍ଦିକୀ ବି ଥିଲା, ସେ ବି ପେଲି ଗଲା। ତୁଇ ବି ଅଛୁ ଫେମସ୍ କ୍ୟାରେକ୍ଟର, ତୁଇ ବି ପେଲି ଯିବୁ, ଜାନଲୁ? तुम भी पेले जाओगे। ଶଲା ତମର ଟିକଟକ ବାଲେ ମାନକେ କାଣା ହେସି କି ଟିକେ ଅଧେ ମିଲିୟନ ଲାଖ ବୋଲେ ସବୁ ଖାଲି ନିଜକେ ଫେମସ୍ କ୍ୟାରେକ୍ଟର, ଫେମସ୍ କ୍ରିଏଟର ହେଇଯାଏସ। ଆଲେ ଆମର ଜୁକେଶ ଜୁତୁକେ ଦେଖ, ୟୁଟ୍ୟୁବ ନେ 9 ଲାଖ ସବସ୍କ୍ରାଇବର ଅଛେ। ସେ ଆଜ୍ ପତେ କେବେ ନି କହବାର୍ ତାକେ ମୁଇଁ ଫେମସ୍ କ୍ରିଏଟର କି ମୁଇଁ ଫେମସ୍ କ୍ୟାରେକ୍ଟର ବୋଲି କରି। ତ ୟାର ମୁଇଁ ତାକେ କହେମି, ଯଦି ମୋର୍ ଇ ଭିଡିଓ ସେ ଦେଖୁଛେ। ସିଓର ଦେଖବା, କେନ୍ ଯେ କି ବୋଲେ ତୁଇ ପରେ ଫେମସ୍ କ୍ୟାରେକ୍ଟର ପରେ। ବେଲେ କାହାରିର୍ ବି ବାରେ ମେଁ କିଛି ବି କହବାର୍ ଆଗରୁ, ସେଟା ଫେର୍ ଘିଆ ସୋସିଆଲ ମିଡିଆରେ, କିଛି ବି କହବାର୍ ଆଗରୁ ଟିକେ ଭାବ ୟାର। हम मालूम है, तेरे बाप को मत सिखा, चल। ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ଚ୍ୟାନେଲକେ ଯଦି ନୂଆ ହେ ବେଲେ ସବସ୍କ୍ରାଇବ ବି କରି ପକ, ଏନ୍ତା ନୂଆ ନୂଆ ଭିଡିଓ ଦେଖବା ଲାଗି। Thank you.